ବ୍ଲଗ୍ଟା ଆରମ୍ଭ ହେସି ଇଟା ଡୁହୁରି ବନାନୁ। ଇଟା ଆମେ ଡୁହୁରି ବନଉଛୁଁ। ଇଟା ଆମେ ଇଟା ଡୁହୁରି ବନଉଛୁଁ, ଇଟା ଆମର୍ ଭାଇ ଡୁହୁରି ବନଉଛନ୍। ଇଟା ଗୁଟେ ବ୍ରଏଲର୍ ସାରନୁନ, ଇଟା ଅଛେ ଇଆଡ଼େ ଖାଲି। ଇଟା ଡୁହୁରି ବନେଇଦେମା। ଡୁହୁରି କେଚା ସରିଗଲାନ, ଇହାଦେ ଆମେ ଇଟା ବାସି କେଚିମୁ। ଆଉ ବାସି ସାରିଲା ପରେ ଇଟା ପାଏନ୍ ଟିକେ ଦେବାର୍ ପଡ଼ବା, ବୋଲେ ହେନ ଶାଗ୍ ଗଛ ଅଛେ କିନି, ଶାଗ୍ ଜଗା ହେବା। ଶାଗ୍ ଜଗା ବି ହେବା, ଆରୁ ଶାଗ୍ ବୁନା ବି ହେବା। ରାସ୍‌କଡ଼ା ଶାଗ୍ ଜଗାମୁ ଆରୁ ଭାଜି ଶାଗ୍ ବୁନମୁ। ଇହାଦେ ଇ ପ୍ଲଟ୍‌କେ ପାଏନ୍ ଟିକେ ଦେବାର୍ ପଡ଼ବା, ବୋଲେ ଇଟା ଶାଗ୍ ଗଛ ନେଲେ କେନ୍ତା କରି ହେବା, ଚେରୁ ହେବାର୍ କଥା କିନି। ଇଟା ହଉଛେ ରାସ୍‌କଡ଼ା ଶାଗ୍, ଇଟା ଇଥି ଜଗାମୁ ଇହାଦେ, ଆର୍ ଭାଜି ଶାଗ୍ ବୁନମୁ। ବାସିକି ପଲେଇ ଆନୁ ଇଟା। ବାସିକି ସାରିଲେ ଇଟା ଆମେ ଯିମୁ ଫେର୍ ପାଏନ୍ ଲଗେଇ। ହେଞ୍ଜି ଇହାଦେ ମୋବାଇଲ୍ ଲାଗି ଅରସ୍ ଟିକେ କରସନ୍, ଇଟା ଦେବାର୍ ପଡ଼ବା। ଟିକେ ଦେଖି ଦିଅନ୍ ଆର୍ ଫେର୍ ଯିମା। ସାରିଲା ପରେ ଇଟା ଘରର୍ ବାରି ପାଏନ୍ ଟିକେ ଇଟା ବୁଲେଇ ଦେସୁଁ। ପୁଟଲ୍ ଇଟା କମ୍ ଫଲୁଛେ ନ, ବୋଲେ ବୁଢ଼ା ହେଇଗଲାନ ଲହ କିନି, ହେଥିର୍ ଲାଗି କମ୍ ଫଲୁଛେ ନ। ଇଟା ଫିର୍ ଇହାଦେ କାଟି କରି ଇଟା ଫେର୍ ନୂଆଟି ଜଗା ହେବା, ସେ ସାଇଡ଼ର୍ ପ୍ଲଟ୍‌ରେ ଜଗା ହେବା। ଇଟା ହେନୁ ପାଏନ୍ ଅଛେ ଆମର୍ ଚୁଆଁରୁ। ପାଏନ୍ ବୁଲେଇ ଆନୁ ନ, ଇଟା ଟିକେ ନଲ୍ ଟେ ଫାଟି ଯାଇଛେ, ଇଟା ଟିକେ ପେଷ୍ଟ କରିଦଉଛୁଁ। ଇ ନଲ୍ ଟିକେ ଇଟା ଫାଟି ଯାଇଛେ, ଇଟା ବନ୍ଧାବନ୍ଧି କରୁଛୁଁ। ଇ ପାଇପ୍ ମାନେ ଦେଇକରି ଇଟା ବନ୍ଧାବନ୍ଧି କରମୁ। ପାଏନ୍ ଇହାଦେ ଷ୍ଟାର୍ଟ ହେଇଗଲାନ। ଇଟା ସେ ଗହଟିଆ ଘର୍ ଚୁଆଁରୁ ହଉଛେ। ଇଟା ଗୁଟେ ଗହଟିଆ ଘର୍ କୁଡ଼ିଥିଲେ ତ ନି ବାହାରଲା ପାଏନ୍। ଇଟା ବୁଲାମୁ, ସେନ୍‌କେ ଯାଉଛୁଁ। ଷ୍ଟାର୍ଟ ଇହାଦେ ହେଇଗଲାନ। ଇଟା ପାଏନ୍ ଦେଇକରି ଯିବାର୍ ପଡ଼ବା। ଇହାଦେ ତ ଜଗେଇ ନି ହୁଏ ବୋଇଲେ ବହୁତ ଖରା ଅଛେ କିନି। ଇଟା ତ 1 ବାଜୁଛେ ତେଲ୍। ଟିକେ ଆମର୍ ଗାଁରେ ମ୍ୟାଚ୍ ହଉଛେ ତ, ମ୍ୟାଚ୍ ଟିକେ ଦେଖି ଯିବାର୍ ପଡ଼ବା। ଆମର୍ ଗାଁରଟା ଖେଲବେ ତ। ହେଥିର୍ ଲାଗି ଟିକେ ଦେଖମା କେନ୍ତା ଖେଲବେ ଯେ ଆମର୍ ଗାଁ। ଆର୍ ଏକରି ଇଟା ଜଗାମା, ଇଟା ବେଲବୁଡ଼ା ଜଗାମୁ। ଇ ଜମିନ୍ ଇଟା ସବୁ ଗହଟିଆ ଘରଟା, ଇଟା ଖାଲି ଆମେ କମାସୁଁ। ପ୍ଲଟ୍‌କେ ପାଏନ୍ ଦେଇ ସାରଲା ପରେ ଇହାଦେ ପତାଲିକେ ଟିକେ ଦେଇଦେସୁଁ ପାଏନ୍। ଦେଖୁଛ କିନି, ଇଟା ଲହ ପତାଲି, ଇଟା ବହୁତ ବହୁତ ବଡ଼ ହେଇଛେ ଇଟା ପତାଲି ଇଟା। ପାଏନ୍ ବୁଲା ତ ଇହାଦେ ସରିଗଲାନ, ଇହାଦେ କ୍ରିକେଟ୍ ଟିକେ ଦେଖିଯିମା। ଆମେ ଇଟା କ୍ରିକେଟ୍ ଦେଖି ପଲେଇ ଆନୁନ। ଇ ମ୍ୟାଚ୍‌ରେ ଆମର୍ ଗାଁ ବାଲେ ଜିତି ଯାଏସନ୍। ଆମର୍ ଗାଁ ଅଛେ କଂସାପଲା, ହରଶଙ୍କର ପାଖେ ଅଛେ। କ୍ରିକେଟ୍ ଦେଖିକରି ଆସୁନ୍ ଆସୁନ୍ ଇଟା ଜଗେଇ ଦେଇଥିଲେ ଶାଗ୍। ଇ ଶାଗ୍ ଗଛେ ପାଏନ୍ ଦେଇ ସାରଲା ପରେ ଜଗାସୁଁ। ଏଟା ମୋର୍ ବାପା ଆର୍ ମୋର୍ ମା ଏଟା ଜଗଉଛନ୍। ଇଟା ବିହନ୍ କରବାର୍ ଲାଗି ଖାଲି ଜଗା ହଉଛେ। ଏଠି ଖାଲି ବିହନ୍ ହେସି, ରାସ୍‌କଡ଼ା ବିହନ୍ ହେବା। ମୁଇଁ ଏଟା ପାଏନ୍ ଦେଇ ତେଲ୍ ଯାଉଛେଁ, ହାଡ଼େ ଜଗାତେଲ୍ ଆନୁଛନ୍। ଆଜିର ବାରିର୍ କାମ୍ ତ ସବୁ ସରିଗଲା, ଇହାଦେ ଏକ୍ସରସାଇଜ୍ ଟିକେ କର୍ମା। ଇଟା ମୁଇଁ ଡିସ୍ ମାରସିଁ 10 ଥର୍, ବୋଲେ ରନ୍ ଲାଗି ଡିସ୍ ପୁରା ମେନ୍ ଏ। ଡମ୍ବେଲ୍ ହେତେ ମାରବାର୍ ନିନ, ଖାଲି ହେନ୍ ପୋଜିସନ୍ ଲାଗି ଡମ୍ବେଲ୍ ଟିକେ ଇଟା ମାରସୁଁ ଖାଲି। ଡିସ୍ ମାରବାର୍ ଉଦ୍ଦେଶ୍ୟ ହଉଛେ ମୋର୍ ହାତ୍ ଗୋଡ଼୍ ସବୁ ଫୁଟସି, ହେଥିର୍ ଲାଗି ଭଲ୍ ଲାଗ୍ସି ଡିସ୍ ମାରଲେ, ହେଥିର୍ ଲାଗି ମାରସି। ଇଟା ହଉଛେ ଆମର୍ ଅଲ୍ ବଡି ଏକ୍ସରସାଇଜ୍, ଇଟା କରବାର୍ କଥା। ଏକ୍ସରସାଇଜ୍ ଟିକେ ଆମକୁ କଣ୍ଟିନ୍ୟୁ କରବାର୍ ପଡ଼ବା, କାହିଁକି ବୋଇଲେ ବଲାଙ୍ଗୀରରେ ଆମର୍ ଆଥଲେଟିକ୍ ଅଛେ, ଆମର୍ ଡିସେମ୍ବର 20 ଆଡ଼କେ ହେବା, ହେଥିର୍ ଲାଗି ଟିକେ କଣ୍ଟିନ୍ୟୁ କରବାର୍ ପଡ଼ବା। ମୁଇଁ 1500 ମିଟର ନଦେସି, 400 ମିଟର ନଦେସି। ଗଲା ଥର ମୁଇଁ ଆନିଥିନି 1500 ମିଟର ଆର୍ 400ରେ ସେକେଣ୍ଡ ହେଇଥିନି। ଗଲା ଥର ମେଡାଲ୍ ଏଇଟା, ମୁଇଁ 1500 ମିଟର ଆର୍ 400 ମିଟରରେ ସେକେଣ୍ଡ ହେଇଥିନି। ଦେଖମା, ଏସୁର କେନ୍ତା ହେବା ଯେ। ଆଜିର ଭ୍ଲଗ୍ ଇନ ରଖିଦେମା ନ, ଆର୍ ନେକ୍ସଟ ଭେଟ୍ ପଡ଼ମା।